ହ୍ୟାଲୋ ଏଭ୍ରିୱାନ୍, ମୁଇଁ ରଶ୍ମି ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଶୁଭରଶ୍ମି ଭେରାଇଟି ଭିଡ଼ିଓକେ। ଆଉ କେନ୍ତା ଅଛନ୍ ସମସ୍ତେ କହେବେ। ଆଉ ଆଜି ମୁଇଁ ଆପଣଙ୍କୁ ବୁଲେଇ ନେମି ଢେଙ୍କାନାଲର ସାଇନ୍ସ ପାର୍କ। ତ ଚାଲୁନ୍ ଦେଖମା କେନ୍ତା ଅଛି ଯେ। ଆଉ ଇଟା ଦେଖୁନ୍, ଆମେ ଗଲୁନ ଭିତରକେ, ବାହାରୁ ଟିକେଟ୍ କାଟବାର୍ ଲାଗି ପଡ଼୍ସି। ତ ଟିକେଟ୍ କାଟିକରି ଆମେ ଇଟା ଭିତରକେ ଯାଉଛୁଁ। ତ ଏନ୍ତା ଗୁଟେ ଷ୍ଟାଚୁଟେ ଅଛି ଇଟା। ଇ ଯେନ୍ ସିଧା ରାସ୍ତା ଅଛେ, ଇତାର୍ ରାଇଟ୍ ସାଇଡ଼୍କେ ଯଦି ଯିବେ ବେଲେ ଯେନ୍ ସାଇନ୍ସ ପାର୍କଟା ଅଛେ, ଆଉ ତାର୍ ସିଧା ସିଧା ଯିବେ ବେଲେ ଆଉ ଗୁଟେ ଜାଗା ଅଛେ, ସେଟା ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ ଦେଖାମି। ଇ ଭିଡ଼ିଓଟା ବହୁତ ଲମ୍ବା ହେଇଥିତା, ତ ହେଥିର୍ଲାଗି କାଟିଦେଲି। ଆଉ ଇଟା ଦେଖୁନ୍, ଆମର୍ ସବୁ ସାଇଣ୍ଟିଷ୍ଟ ମାନେ ଆନ୍, ତାଙ୍କର୍ ଷ୍ଟାଚୁ ବନା ହେଇକରି ଇନ ରଖା ହେଇଛେ। ଆଉ ମୁଇଁ ଆପଣଙ୍କୁ ଇଥିର୍ ଦୁଇଟା ପାର୍ଟ କରିକି ଦେଖାମି। ଇଟା ପାର୍ଟ 1 ଦେଖୁନ୍, ଆଉ ଫେର୍ ପାର୍ଟ 2 ଦେଖାମି। ଆଉ ଏକେ ସାଙ୍ଗେ ଦେଖିଦେଲେ ନା 20 ମିନିଟ୍ ଖଣିର ଭିଡ଼ିଓ ହେଇଯାଉଥିଲା, ତ ସେଥିର୍ଲାଗି ମୁଇଁ କାଟି ଦେଇଛେଁ ଅଧା। ଆଉ ବେଶୀ ଲମ୍ବା ଭିଡ଼ିଓ ହେଲେ ବି ଭଲ୍ ନାଇଁ ଲାଗେ ଦେଖବାର୍ ଲାଗି କଣ୍ଟିନ୍ୟୁ। ତ ଅଧା ଅଧା କରି ଦେଖୁନ୍, ନିଶ୍ଚୟ ଆପଣଙ୍କୁ ଭଲ୍ ଲାଗ୍ବା। ଆଉ ଇଟା ଦେଖୁନ୍, ଭିତରକେ ଆସି ଆସ୍ଲୁ। ଆଉ ଇନ ଗୁଟେ ଦେଇଛେ, ଗୁଟେ ୟେଲୋ କଲର୍ ବିନ୍ଦୁଟେ ଅଛେ, ସେଟାକେ ବୁଲ ଆଉ ଦେଖ ବଏଲା, କିନ୍ତୁ ଆମେ ସେ ୟେଲୋ କଲର୍ ବିନ୍ଦୁଟା ନାଇଁ ପାଇ ପାରଲୁ। ଆଉ ଇଟା ଗୁଟେ ଚୁମ୍ବକୀୟ ଶକ୍ତି ବାଗିର ଅଛେ ୟୁଟା। ତ ଏନ୍ତା ବିଭିନ୍ନ ଜିନିଷ ଅଛେ। ପହେଲା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ସବୁଟାକେ, ଆଉ ତାରପରେ ଛୁଆମାନେ କେନ୍ଟାକେ କାଣା ଖେଲୁଛନ୍ କି କେନ୍ଟାକେ କେନ୍ତା ଆଏ ଯେ ଜିନିଷଟା, ସେଟା ଆପଣମାନଙ୍କୁ କହେମି। ଆଉ ଉପରେ ସବୁ ଲେଖା ହେଇଛେ, ଆଉ ଲେଖା ପଢ଼ି ପଢ଼ି ଆପଣ ଜାନି ବି ପାରବେ ସବୁ ଜିନିଷ। ଆଉ ଇଟା ମୋର୍ ଢେଙ୍କାନାଲ ଯେନ୍ ଯାଇଥିଲି, ତାର୍ 4 ନମ୍ବର ଟ୍ରିପ୍ ଏ ବୋଧେ। ଫାର୍ଷ୍ଟଟା ଥିଲା ଢେଙ୍କାନାଲ ଟାଉନ୍, ସେକେଣ୍ଡଟା ଥିଲା କପିଳାସ, ଆଉ 3 ନମ୍ବରଟା ଥିଲା ବଡ଼ୁଘର ଯେନ୍ ଯାଇଥିଲୁ। ଆଉ ଇଟା ହଉଛେ 4 ନମ୍ବର ଟ୍ରିପ୍ ସାଇନ୍ସ ପାର୍କଟା। ଆଉ ସାଇନ୍ସ ପାର୍କର ମୁଇଁ ଦୁଇ ପାର୍ଟ କରିଦେଇଛେଁ, ତ ଆପଣ ସବୁକେ କଣ୍ଟିନ୍ୟୁ କରୁନ୍। ଆଉ ଯେନ୍ମାନେ ନୁହେଁ ଦେଖନ୍, ଆଘର୍ ଭିଡ଼ିଓ ମାନେ ବି ଦେଖି ପକଉନ୍, ଆପଣଙ୍କୁ ନିଶ୍ଚୟ ଭଲ୍ ଲାଗ୍ବା। ଆଉ ଇଟା ଦେଖୁନ୍, ଇଟା ମାନେ ଏନ୍ତା ଜିନିଷ ମାନେ ଥିଲା ଯେ ପାଖେ ଜଣେ ଯଦି ରହିକରି ବୁଝେଇଥିଲେ ଆଉ ଟିକେ ଭଲ୍ କରି ବୁଝି ହେଇଥିତା, କିନ୍ତୁ କେହି ନାଇଁ ଥେଇ ପାଖେ, ନିଜେ ଯାହା ବୁଝବେ ଆଉ ଲେଖା ମାନେ ହେଇଥିଲା, ଲେଖା ପଢ଼ବେ ତ ବୁଝିପାରବେ ବି। ତ ଇନ ଗୁଟେ ବଢ଼ିଆ ଜିନିଷଟେ ଥିଲା, ମାନେ ଗୁଟେ ନଲ୍ରୁ ପାଣି ବାହାରୁଛେ ଆଉ ବାଲ୍ଟିରେ ପଡୁଛେ ଆଉ ପାଏନ୍ ପୁରା ଉଛଲୁଛେ, କିନ୍ତୁ ସେ ନଲ୍କେ ପାଣି ଆସବାର୍ ଲାଗି କିଛି ପାଇପ୍ ନାଇନ, ଆପେ ଆପେ ସେନ ପାଏନ୍ ପଡୁଛେ। ମାନେ ଯାଦୁ ନୁହେଁ, ସେଟା ସାଇନ୍ସ ଏ। ଇଟା ଦେଖୁନ୍, ଇ ନଲ୍ରୁ ଯେନ୍ ପାଏନ୍ ପଡୁଛେ, ତ କିଛି ପାଇପ୍ ନାଇଁ ଲାଗି, କିଛି ନାଇଁ ଲାଗି, ସୋଜ୍ ନଲ୍ଟା ଅଛେ ଆଉ ସେନ ପାଏନ୍ ପଡୁଛେ। ଆଉ କେନ୍ତା କରି ପଡୁଛେ, କାଣା ହେଇଛେ, ସେଟା ଟିକେ ଯଦି କିଏ ବୁଝେଇଥିଲେ ବେଶୀ ବଢ଼ିଆ ଲାଗିଥିତା। ତ ହେନ୍ତା ବୁଝାବାର୍ ଲାଗି କେହି ନାଇଁ ଥାଇ, ନିଜେ ଦେଖିବେ ଆଉ ଯାହା ଲେଖା ହେଇଛେ, ତ ସବୁଥି ଲେଖା ବି ନାଇଁ ହେଇଥାଇ, କେତେଟା ଥି ଲେଖା ହେଇଥିଲା, ତ ପଢ଼ି ପଢ଼ିକରି ଆଉ ହେତ୍କିଟେ ପଢ଼ବାର୍ ପେସେନ୍ସ ବି ନାଇଁ ଥାଇ। ତ ଛୁଆମାନେ ବି ଯେନ ସେନ୍କେ ହେଇଯାଉଥାନ୍। ଆଉ ଏଇଟା ଗୁଟେ ଛୁଆଟେ ଖେଲୁଥିଲା। ତ ଦେଖୁନ୍, ମାନେ ଇଟା ସେନ ସବୁ ସୁଇଚ୍ ମାନେ ଅଛେ, ସୁଇଚ୍ ମାନଙ୍କୁ ଯଦି ଆପଣ ପ୍ରେସ୍ କରବେ, ତ ସେଟା ଯେନ୍ତା ଫଙ୍କସନ୍ ହେବାର କଥା ସେଟା ହେବା। ଆଉ ଇଟା ଗୁଟେ ଦେଖୁନ୍, ଦୁଇଟା ଗୋଲ୍ ବାଗିର୍ ଥିଲା, ଆଉ ସେନ ଗୁଟେ ବିଲେଇର ଚିତ୍ରଟେ କଟା ହେଇଥିଲା। ଆଉ ସେ ବିଲେଇକେ ଯଦି, ମାନେ ଆପଣ ଯଦି ବୁଲାବେ ସେ ଜାଗାଟାକେ, ବିଲେଇଟା ଆପଣଙ୍କୁ ଦୌଡ଼ୁଛେ ବାଗିର୍ ଲାଗ୍ବା। ଦେଖୁନ୍, ବିଲେଇଟା ପୁରା ଦୌଡ଼ୁଛେ ବାଗିର୍ ଲାଗୁଛେ। ଆଉ ଆର ସାଇଡ଼୍କେ ଗୁଟେ ଏନ୍ତାଟା ହିଁ ଅଛେ, ସେହି ଗୁଟେ ଆଡ଼େ ବୁଲାବେ ବିଲେ ଆପଣ, କିନ୍ତୁ ଲାଗ୍ବା ଯେ ବିଲେଇଟା ପଛକେ ଯାଉଛେ ବାଗିର୍ ଲାଗ୍ବା। ୟେଲୋଟା ଯେନ୍ ଅଛେ, ସେଥି ବିଲେଇଟା ଆଗକେ ଯାଉଛେ ବାଗିର୍ ଲାଗ୍ବା, ଆଉ ଇଥି ବିଲେଇଟା ପଛକେ ଯାଉଛେ ବାଗିର୍ ଲାଗ୍ବା। ଆପଣ ସେଇ ସେମ୍ ଡାଇରେକ୍ସନ୍ରେ ବୁଲୁନ୍, କିନ୍ତୁ ଦୁଇଟା ଅଲଗା ଅଲଗା ହଉଛି। ଛୁଆମାନଙ୍କର ଜାନବାର୍ ଲାଗି ବହୁତ ବଢ଼ିଆ ଜିନିଷମାନେ ସବୁ ଅଛି। ତ ଥରେ ନିଜର ଛୁଆମାନଙ୍କୁ ଧରିକି ନିଶ୍ଚୟ ଆସୁନ୍, ବୁଲିକରି ଯାଉନ୍, ଆଉ ବହୁତ ଜିନିଷ ଶିଖବାର୍କେ ମିଲବା। ଆଉ ମୁଇଁ ବି ଇ ଜିନିଷ ନାଇଁ ଜାନିଥାଇ, ମାନେ ଢେଙ୍କାନାଲରେ ଅଛି ବୋଲିକରି। ଯେନ୍ ଫାର୍ଷ୍ଟ ଥର ଆସିଥିଲୁ, ତ ଇନକେ ଆମେ ନା ଆସି। ଆଉ ମୋର୍ ଝିଅ ଘର ଯେତେବେଲେ ଢେଙ୍କାନାଲ ପିକନିକ୍ କରି ଆସିଥିଲେ, ତ ତାଙ୍କୁ ଇନକେ ବୁଲେଇ ଆନିଥିଲେ ସ୍କୁଲ ତରଫରୁ, ତ ସେ କହିଥିଲା, "ମା, ଏନ୍ତା ଅଛେ" ବୋଲିକରି, ତ ସେଥିର୍ ଲାଗି ଯାଉଁ ବୁଲି ଆସ୍ମା କହିଲୁ। ଆଉ ସେ କହେଲା, ସେଥର ନ ବି ଇଥର ଆହୁରି ବେଶୀ କିଛି ଜିନିଷ ଶିଖବାର୍କେ ମିଲଲା ବୋଲିକରି। ଆଉ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ତ ମୁଇଁ ଯାହା ନୂଆ ଭିଡ଼ିଓ ଛାଡ଼ମି, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପଲେଇ ଯିବା। ଆଉ ମତେ କିଏ ଇନଷ୍ଟାରେ ଯଦି ଫଲୋ କରବାର୍ ଲାଗି ଚାହୁଁଛନ୍ ବେଲେ, ମୋର୍ ଇନଷ୍ଟାଗ୍ରାମ ଆକାଉଣ୍ଟ ହେଲା shub.rashmi, ତ ସେନ ଆପଣମାନେ ମତେ ଫଲୋ କରିପାରବେ। ତ ଇଟା ଦେଖୁନ୍, ଇଟା ହଉଛେ କାଚ ଘର। ତ ତ ସବୁଆଡ଼େ କାଚ ଲଗା ହେଇଛେ, ଯେନ୍ ପ୍ରେମ ରତନ ଧନ ପାୟୋ ଫିଲ୍ମ ଅଛେ, ହେନ ଯେନ୍ତା କାଚ ଘର ବାଗିର୍ ଥିସି ନା, ହେନ୍ତା ବାଗିରେ। ଆଉ ଇନକେ ଯେତେବେଲେ ମୁଇଁ ଯାଉଥିଲି, ଛୁଆମାନେ ମତେ ମନା କରୁଥିଲେ, "ନାଇଁ ମା, ନାଇଁ ଯାଅ, ତୁମେ ହଜିଯିବ" ବୋଲିକରି। କାଁ କରି ସବୁଆଡ଼େ କାଚ, ଆପଣଙ୍କୁ ରାସ୍ତା ଟିକେ ମିଲବାର୍ ଲାଗି ଡିଫିକଲ୍ଟ ହେବା। ତ ଯେନ୍ ଆଡ଼େ ଦେଖିବେ କାଚ, ମାନେ ବାଜି ବିଲ୍ ଯିବା ଆପଣଙ୍କର ଦିହେ, ତ ବାହେଲ ହଜିଯିବ, ଆଉ ବାହାରି ନାଇଁ ପାର ବୋଲିକରି ସେମାନେ ମନା କରୁଥିଲେ। ଆଉ ମୁଇଁ ଭିତରୁ ବାହାରି ଆସଲି, ଆଉ ବାହାରେ ଆସିକରି ଯେତେବେଲେ ସେମାନଙ୍କୁ ଦେଖାଦେଲି, ତ ଟିକେ ଛାଡ଼ିକି ଦେଖାଦେଲି, ତ ସେମାନେ ଭାବୁଥିଲେ ମୁଇଁ ଭିତରେ ହଜିଗଲି ଆଉ ନାଇଁ ବାହାରେ ବୋଲିକରି। ତ ସେମାନଙ୍କର ମାନେ ଚିନ୍ତା ବଢ଼ି ଯାଇଥିଲାନ। ତ ଯେତେବେଲେ ମତେ ଦେଖିଲେ ପୁରା ଖୁସ୍ ହେଇଗଲେ। ତାରପରେ ସେମାନେ ବି ଭିତରକେ ଗଲେ। ତ ବଢ଼ିଆ ଫନି ଇନସିଡେଣ୍ଟଟେ ପୁରା ହେଇଗଲା ସେଟା। ତ ବହୁତ ବଢ଼ିଆ ଲାଗ୍ସି। ଆଉ ଇ ସବୁ ଜିନିଷ ଦେଖିଲେ କେତେ ମାନେ ଖୁସି ଲାଗ୍ସି ବି, ଆଉ ଛୁଆମାନେ ବି ବହୁତ ଖୁସ୍ ଥିଲେ। ଯେନ୍ତା ଭୁଲ୍ ଭୁଲେଇଆ ଥିସି ନାଇଁ, ହେନ୍ତା ଇଟା। ତ ଆପଣ ରାସ୍ତା ଭୁଲି ଯିବେ। ଆଉ ଇଟା ଦେଖୁନ୍, ଇନଫିନାଇଟ୍ ୱେଲ୍। ତ ଇନଫିନାଇଟ୍ ୱେଲ୍ ମାନେ ଅସୀମ ଥିବା ଯେନ୍ଟା, ମାନେ ଯେନ୍ଟାକି ଆମେ ଦେଖି ନାଇଁ ପାରୁ, ବହୁତ ଗହେରା ଯେନ୍ଟା କହେସନ୍, ତ ହେନ୍ତା ବାଗିର୍ ଇଟା କୁଆଁ ଏ। କିନ୍ତୁ ହେନ୍ତା ନୁହେଁ, ଇଟା କାଚର୍ ଲାଗି ବୋଲିକରି ହେନ୍ତା ଲାଗୁଛେ। ହେନ୍ତା ଉପରେ ମାନେ କାଚ ଲଗା ହେଇଛେ, ଯେନ୍ଥିର୍ ଲାଗି ଆମକୁ ମାନେ ଭିତରକେ ବହୁତ ଗହେରା ଅଛେ ସେଟା ଲାଗୁଛେ, କିନ୍ତୁ ବେଶୀ ଗହେରା ନାଇଁନ ସେଟା। ତ ଦେଖୁନ୍, ଇଟା ବି ଛୁଆମାନେ ଦେଖିଲେ ବହୁତ ଜିନିଷ ଶିଖି ପାରବେ, ଆଉ ବହୁତ ବଢ଼ିଆ ଲାଗୁଥିଲା ବି ଇଟା ଦେଖିକରି। ଏନ୍ତା କେତେଟା ଜିନିଷ ଥିଲା ଯେନ୍ଟା କି କ୍ୟାମେରାରେ କ୍ୟାପଚର୍ ନାଇଁ ବିଲ୍ କରିପାରୁଥାଇ, କାଁ କରି ଆପଣ ରିଆଲିଟି ଦେଖିବେ ବେଲେ ସେଟା ଜନା ପଡୁଛେ। କିନ୍ତୁ ଇଟା ଦେଖୁନ୍, ଯେନ୍ଟା କି ଇଟା ମୁଇଁ ଯେତେବେଲେ କ୍ୟାମେରାରେ ସୁଟ୍ କଲି କିଛି ଜନା ନାଇଁ ପଡୁଥାଇ, କିନ୍ତୁ ରିଆଲିଟି ଦେଖିବେ ବେଲେ ଜନା ପଡୁଛେ। ହେନ୍ତା କେତେଟା ଜିନିଷ ଥିଲା ଯେନ୍ଟା କି କ୍ୟାମେରାରେ ସୁଟିଂ କଲା ବେଲେ ବି ନାଇଁ ହଉଥାଇ, ତ ରିଆଲିଟି ଦେଖିବେ ଜାନି ପାରବେ ସେଟା। ଇଟା ଦେଖୁନ୍, ଥିଲା ଦିନ ରାତି ଛୁଆମାନେ ଜାନିପାରବେ ବୋଲି। ଆଉ ଇଟା ପିକ୍ଚର କଟା ହେଇଥିଲା, ଆଉ ଗୁଟେ ପୁରା ପ୍ରାକ୍ଟିକାଲରେ ମାନେ ଦେଖା ହେଇଥିଲା, ତ ସେଟା ମୁଇଁ ପଛେ ଆପଣଙ୍କୁ ଦେଖାମି। ଆଉ ଇଟା ପିକ୍ଚର ଦ୍ୱାରା ବତା ହେଇଥିଲା। ଆଉ ଇଟା ଗୁଟେ ରୁମ୍ ଦେଖୁନ୍, ଇ ଭିତରକେ ଯିବେ ବେଲେ ଫାର୍ଷ୍ଟ ଗୁଟେ ପିକ୍ଚର ବନ୍ଦ ହେଇଯିବା, ତାପରେ 2 ନମ୍ବର ପିକ୍ଚର ବନ୍ଦ ହେଇଯିବା, ତାପରେ ଆପଣଙ୍କର ନିଜର ଫଟୋ ଦେଖାଯିବା। ଆଉ ତାରପରେ ଫେର୍ ଆପଣ ଯେତେବେଲେ ସେ ରୁମ୍ରୁ ବାହାରି ଆସିବେ, ଫେର୍ ସେହି ପିକ୍ଚର ପଲେଇ ଆସବା। ତ ସେ ଘରେ ପାଦ ଦେଲେ ବେଲେ ସେଟା ଆପେ ଆପେ ହେଇଯିବା। ତ କେତେ ବଢ଼ିଆ ଲାଗଲା ସେନ୍କେ, ଛୁଆମାନେ ଯାଉଥାନ୍, ଫେର୍ ବାହାରି ଆସୁଥାନ୍, ଫେର୍ ଭିତରକେ ଯାଉଥାନ୍। ତ ଏନ୍ତା ତାକର୍ ଚାଲିଥାଏ। ଏଇଟା ପୁରା କାଚ ଘରଟିଏ, ଟୋଟାଲ୍ ସବୁଆଡ଼େ କାଚ ଅଛେ। ତ ଏଇଟା ଦେଖୁନ୍, କଲରଫୁଲ୍ ସେଡୋ। ତ ଏନ୍ତା ବହୁତଟେ ଜିନିଷ ଥିଲା, ମାନେ ଆପଣ ଦେଖବାର୍ଟା ବି ଟାଇମ୍ ମାନେ କମ୍ ହେଇଗଲା ଆମକୁ, 1 ଘଣ୍ଟା ଆମକୁ ଟାଇମ୍ ମିଲଲା। ତ ଆପଣ ଯେତେ ବୁଲଲେ ବି କମ୍ ଲାଗ୍ବା। ଏଇଟା ଗୁଟେ ଦେଖୁନ୍, ଆପଣଙ୍କୁ ଦୂରୁ ଦେଖିଲେ ମାନେ ଅଛି ଯେ ଜୀବଟା ଉପରେ ଅଛି ବାଗିର୍ ଲାଗୁଛି, କିନ୍ତୁ ଯେତେବେଲେ ପାଖ୍କେ ଯିବେ ସେଟା ପୁରା ଭିତରକେ ପଶି ଯାଉଛି ବାଗିର୍ ଲାଗ୍ବା। ତ ଏଇଟା ବି ଦେଖୁନ୍, କ୍ୟାମେରାରେ ସୁଟ୍ କରି ନାଇଁ ହୁଏ, ଆଉ ଏଇଟା ଆପଣ ରିଅଲ୍ ଯାଇକରି ଯେତେବେଲେ ଦେଖିବେ ଜାନିପାରବେ। ତ ସେ ଜୀବଟା ଆପଣ ଦୂରୁ ଦେଖୁଥିଲେ ଉପରେ ଅଛି, ଆଉ ଯେତେବେଲେ ପାଖ୍କେ ଯିବେ ସେ ଭିତରକେ ପଲେଇ ଯାଉଛି। ତ ସବୁ ହେନ୍ତା କାଚ ମାନେ ଲଗା ହେଇଥିଲା ହେଟା। ଆଉ ଏଇଟା ଗୁଟେ ଦେଖୁନ୍, ଆପଣ ଯେତେବେଲେ ପାଖେ ଗୁଟେ ସୁଇଚ୍ ଅଛେ, ସୁଇଚ୍କେ ଯେତେବେଲେ ଦବେଇ ଦେବେ ସେଟା ଆପେ ଆପେ ଲାଇଟିଂ ହେଇକରି ଜଲୁଛେ। ତ ଇ ସବୁ ଜିନିଷ ଦେଖିଲେ ବହୁତ ଖୁସି ବି ଲାଗ୍ସି। ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି, ତ ମତେ ବହୁତ ବଢ଼ିଆ ଲାଗଲା। ଇଆଡ଼େ ଇଟା ଦେଖୁନ୍ ଅଛେ ଜାଇଲୋଫୋନ୍, ଆଉ ଇଟା ଛୁଆମାନେ ବଜେଇ ପାରବେ। ଜାଇଲୋଫୋନ୍ ଆମର୍ ଘରମାନକୁ ବି ଆମେ ଘିନିକି ରଖ୍ସୁଁ, ବଜାବାର୍ ଲାଗି ଛୁଆମାନକୁ ଦେସୁଁ। ତ ଇଟା ସେନ ବଡ଼ଟା ଗୁଟେ ଥିଲା, ଆଉ ଇ ସାଇଡ୍ ଆଡ଼କେ ହାରମୋନିୟମ ବାଗି ଥିଲା, ତ ସେଟା ଶ୍ରେୟା ବଜଉଥିଲା। ଇନ ଦେଖୁନ୍ ଶ୍ରେୟାର ଆକ୍ଟିଂ। ଆଉ ଏତେଟେ କାଚ ଲାଗିଥିଲା ବେଲେ ସେମାନେ ବହୁତ ମସ୍ତି କରୁଥିଲେ। ବାବୁ ବିଲ୍ ପଲେଇ ଆସ୍ଲା, ଆଉ ଦୁଇ ଜଣ ମସ୍ତି କରୁଥାନ୍ ଇନ। ଆଉ ବିଭିନ୍ନ ପ୍ରକାର ଫଟୋ ଆସିଥାଏ, ଆଉ କାଚ ମାନେ ବହୁତ ପ୍ରକାରର ଲଗା ହେଇଥିଲା, ଯେନ୍ତା କି ଆଗ୍କେ ମୁଇଁ ଆପଣଙ୍କୁ ଦେଖାମି, ତିନ୍ ପ୍ରକାରର କାଚ ଅଛେ। ତ ଗୁଟେ କାଚର ସାମ୍ନାରେ ଆପଣ ଯଦି ଠିଆ ହେବେ, ତ ଆପଣ ବହୁତ ଡେଙ୍ଗା ଦେଖାଯିବେ ଆଉ ଲମ୍ବା ଦେଖାଯିବେ, ବହୁତ ପତଲା ହେଇକି ଲମ୍ବା ଦେଖାଯିବେ। ଆଉ ଯେତେବେଲେ 2 ନମ୍ବର କାଚରେ ଦେଖୁନ୍, ଇଟା ମୁଇଁ ପୁରା କେତେ ପତଲା ହେଇକି ଲମ୍ବା ଦେଖାଯାଉଛେ। ଆଉ ଯେତେବେଲେ 2 ନମ୍ବର ମାନେ କାଚର ସାମ୍ନାରେ ଠିଆ ହେବେ, ତ ଆପଣ ବହୁତ ଛୋଟ୍ଟେ ଦିଶବେ ଆଉ ମୁଟା ଦିଶବେ। ଇଟା ଦେଖୁନ୍। ଆଉ ଯେନ୍ ନେକ୍ସଟ କାଚ ଅଛେ, ସେନ ଠିଆ ହେବେ ବେଲେ ଆପଣଙ୍କର ପିକ୍ଚର ଉଲ୍ଟା ହେଇଯିବା। ତ ଇ କାଚନ ଆସିକି ଠିଆ ହଉଥାନ୍ ଥରକେ ଥର, ଆଉ ଆମେ ଉଲ୍ଟା ହେଇଗଲୁ, ଇଟା ଦେଖ କହୁଥାନ୍। ଆଉ ଇଟା ଦେଖୁନ୍, ତାର୍ ପାଖେ ଆଉ ଗୁଟେ ଅଛେ। ଇନ ଯଦି ଆପଣ ବଲ୍ ପକାବେ, ତ ସେଟା ଯାଇକରି ଯେନ୍ ଗୋଲ ଗୋଲ ରାଉଣ୍ଡ ବାଗିର୍ ଅଛେ, ସେନ ବୁଲିକରି ପୁରା ଆର ସାଇଡ଼୍କେ ଯିବା। ଫେର୍ ଆର ସାଇଡ଼୍ରେ ଜଣେ ବଲ୍ ପକେଇଦେଲେ ସେଟା ହେନ୍ତା ରାଉଣ୍ଡ ରାଉଣ୍ଡ ବୁଲିକରି ଆପେ ଆପେ ଫେର୍ ଇ ସାଇଡ଼୍କେ ଆସ୍ବା। ତ ବହୁତଟେ ଜିନିଷ ହେନ୍ତା ଥିଲା। ଆଉ ଇଟା ଦେଖୁନ୍, ସବୁଆଡ଼େ କାଚ ଲାଗିଛେ ଆଉ ରୁମ୍ ବାଗିର୍ ଅଛେ। ଇ ଭିତରକେ ଯିବେ, ଇନ ଫଟୋ ଉଠାବାର୍ ଲାଗି ଚେୟାର ଭିଲ୍ ପଡ଼ିଛେ, ଫଟୋ ଭିଲ୍ ଉଠେଇ ପାରବେ। ଏଟା ବାବୁ ପଶୁଛେ ଭିତରକେ ଦେଖୁନ୍। ତ ଲାଇକ୍, କମେଣ୍ଟ କରୁନ୍ ନିଶ୍ଚୟ। ଆଉ ଇଟା ଦେଖୁନ୍, ଯେନ୍ ଦିନ ରାତିର ମୁଇଁ କହୁଥିଲି ଆପଣଙ୍କୁ ପ୍ରାକ୍ଟିକାଲଟା, ଇଟା ଦେଖୁନ୍। ତ ଇ ସାଇଡ଼୍ରେ ଲାଇଟ୍ଟେ ଜଲୁଛେ, ସେଟା ସୂର୍ଯ୍ୟ, ଆଉ ଆମର୍ ପୃଥିବୀ ଅଛେ, ମାନେ ଗ୍ଲୋବଟା ଅଛେ। ତ ସେନ ବତଉଥିଲୁ ବାବୁକେ ଭିଲ୍ ଯେ ଦିନ ରାତି କେନ୍ତା ହେସି ବୋଲିକରି। ତ ଆପଣ ଭିଲ୍ ଚାହିଁଲେ ନିଜର ପୁଅ ଝିଅକେ ନେଇକରି ସେନ ଦେଖେଇ ପାରବେ ଆଉ ବତେଇ ପାରବେ। ଏଇଟା ଦେଖୁନ୍, ଇଟା ହଉଛେ ଅକ୍ଷାଂଶ, ଦ୍ରାଘିମା ସବୁ ଜାନବାର୍ ଲାଗି। ଇଟା ଗୁଟେ ଥିଲା ଯେ ଆପଣ ଯଦି ଦୂରୁ ଦେଖବେ ବେଲେ ଭିତରେ କିଛି ନାଇଁ ନ ବାଗିର୍ ଲାଗୁଥିଲା, ଆଉ ଯେତେବେଲେ ପାଖ୍କେ ଯିବେ ବେଲେ କିଛି ଗୁଟେ ମାନେ କଣ୍ଟା ବାଗିରଟେ ଭିତରୁ ବାହାରିଛେ ଏନ୍ତା ଲାଗୁଥିଲା। ଆଉ ଦୂରୁ ଦେଖିବେ ବେଲେ କିଛି ଜନା ହିଁ ନାଇଁ ପଡୁଥାଇ। ତ ଏନ୍ତାଟା ସବୁ କ୍ୟାମେରାରେ ଟିକେ ଏତ୍କି ନାଇଁ ହୁଏ ଭଲ୍ କରି, ରିଏଲ୍ ଥି ଦେଖିବେ ବେଲେ ଭଲ୍ ହେବା। ଇଟା ଦେଖୁନ୍, ଇଟା ଗୁଟେ ବହୁତ ବଢ଼ିଆ ଲାଗଲା ଜିନିଷଟା। ଆଉ ଭିତରକେ ନେଲେ କେନ୍ତା ଅଲଗା ଅଲଗା ଲାଇଟିଂ ମାନେ ହଉଛେ, ଆଉ ଦୂରକେ ଆନବେ ବେଲେ କେନ୍ତା ଲାଇଟିଂ ହଉଛେ। ତ ଇଟା ଗୁଟେ ବହୁତ ବଢ଼ିଆ ଲାଗଲା। ସେ ବିହାଘର ମାନକୁ ଯେନ୍ତା ଲାଇଟିଂ ମାନେ ହେସି, ହେନ୍ତା ଟାଇପ୍ର ହଉଥିଲା। ଇଟା ଭିଲ୍ ଦେଖୁନ୍, ଖାଲି ମାନେ ଗାର ମାନେ କଟା ହେଇଛେ, କିନ୍ତୁ କେନ୍ତା ଦେଖାଯାଉଛି, ମାନେ ଭିତରକେ ପୁରା ଗାର୍ଡ଼ ଅଛେ, ମାନେ ଗୁଟେ ଗୁମ୍ଫା ଟାଇପ୍ର ଦେଖାଯାଉଛି, କିନ୍ତୁ ଖାଲି ଗାର ମାନେ କଟା ହେଇଥିଲା। ଆଉ ଇଟା ମାଛ ଥିଲେ, ବିଭିନ୍ନ ପ୍ରକାର ମାଛ। ତ ଇଟା ଗୁଟେ କାଣା କରୁଥିଲା ଶ୍ରେୟା, ହାତ ପସେଇକରି ଭିତରକେ। ତ ମୁଇଁ ଅଧା ଦେଖି ବି ନାଇଁ ପାରଲି ସୁଟିଂ କରବାର ଚକ୍କରରେ। ତ କେତେଟା ଜିନିଷକେ ପୁରା ଦେଖିପାରିଲି ଠିକ୍ ସେ, କେତେଟା ନାଇଁ ଭିଲ୍ ହେଲା। ତ ଆଗକେ ଆଉ ଗୁଟେ ବଢ଼ିଆ ଜିନିଷ ଅଛେ, ଗୁଟେ ସ୍କେଲେଟନ୍ଟେ ଅଛେ, ମାନେ ହାଡ଼ କଙ୍କାଳଟେ। ଆଉ ଆପଣ ଯଦି ଗୁଟେ ସାଇଡ଼୍ରେ ବସିକରି ସାଇକେଲ ଚଲାବେ, ତ ଆର ସାଇଡ଼୍ରେ ଲାଇଟ୍ ଜଲବା, ଆଉ ସେ ନିଜେ ଭିଲ୍ ସାଇକେଲ ଚଲାବା, ମାନେ ସେ କଙ୍କାଳଟା। ତ ଏଇଟା ବହୁତ ବଢ଼ିଆ ଲାଗଲା। ତ ଦେଖୁନ୍, ଇଫାଲେ ଶ୍ରେୟା ବସିକରି ସାଇକେଲ ଚଲଉଛେ, ତ ଇଆଡ଼େ ଇ ପ୍ୟାଡେଲ ମାରଲେ ସିଆଡ଼େ ସେ କଙ୍କାଳଟା ଭିଲ୍ ପ୍ୟାଡେଲ ମାରୁଛି। ତ ଏଇଟା ଗୁଟେ ବହୁତ ବଢ଼ିଆ ଲାଗଲା, ଭଲ୍ ଜିନିଷ ଅଛି। ଆଉ ବାକି କେତେଟା ଜିନିଷ ଥିଲା ଯେନ୍ଟାକି ବୁଝି ନାଇଁ ହେଲା, କିଏ ଜଣେ ପାଖେ ଥାଇକରି ବୁଝେଇଥିଲେ ଭଲ୍ ଲାଗିଥିତା। ଆଉ ଏଇଟା ଦେଖୁନ୍, ଇନ ଆପଣ ଇ ସାଇଡ଼୍ରେ ଯଦି ରହିକରି ହାତ ଜୋର ସେ ପ୍ରେସ୍ କରବେ ଆଉ ସେ ସୁଇଚ୍ଟା ଦବାବେ, ତ ଆର ସାଇଡ଼୍ରେ ଆପଣଙ୍କର ଛାଇ ବାଗି ଫଟୋଟା ଆସ୍ବା। ଆପଣ ଇ ସାଇଡ଼୍ରେ ଯେନ୍ତା ଛିଡ଼ା ହେଇଥିବେ, ଆର ସାଇଡ଼୍ରେ ହେନ୍ତା ହିଁ ଛାଇ ଆସ୍ବା। ଆଉ ଟିକେ ପ୍ରେସ୍ କରିକିରି ଠିଆ ହେବାର୍କେ ପଡ଼ବା। ଆଉ ଏଇଟା ଦେଖୁନ୍, ମାନେ ଆପଣ ଖାଲି ଉପରେ ହାତ ଦେଲେ ସେନ ମ୍ୟୁଜିକ୍ ବାଜବା। ଆପଣଙ୍କୁ ସେଟା ଟଚ୍ କରବାର୍କେ ନା ପଡ଼େ, ଖାଲି ଜଷ୍ଟ ହାତଟା ଯଦି ତାର୍ ଉପରେ ଦେଖେଇଦେବେ, ତ ସେଟା ସାରେଗାମାପାର ମ୍ୟୁଜିକ୍ ଆସ୍ବା। ତ ଏୟାରରେ ସେ ମ୍ୟୁଜିକ୍ଟା ବାଜବା। ଇଟା ବି ଦେଖୁନ୍, ସେ ପାଇପ୍ ବାଟୁ ପବନ ବାହାରୁଛେ ଆଉ ସେଥି ବଲ୍ଟା କେନ୍ତା ଉଡୁଛେ। ତ କେନ୍ତା ଲାଗଲା ଯେ ନିଶ୍ଚୟ କମେଣ୍ଟ କରିକିରି କହେବେ ଆଉ ଲାଇକ୍ କରବେ। ଆଉ ଆଜି ଏତ୍କି ନ ରହିଲି, ଇତାର ପାର୍ଟ 2 ନେଇକରି ଫିର୍ ନେକ୍ସଟ ଭିଡ଼ିଓରେ ଆସ୍ମି। ଆଉ ଆପଣଙ୍କୁ ସେଟା ବି ନିଶ୍ଚୟ ବହୁତ ବଢ଼ିଆ ଲାଗ୍ବା। ତ ଆଜି ଏତ୍କି ନ ରହିଲି, ଫିର୍ ଦେଖାମା ନୂଆ ଭିଡ଼ିଓରେ। ସେତ୍କି ବେଲେ ଯାଏ, ବାଏ, thanks for watching.